ଉପରମୁଣ୍ଡେ ଜୋର ବର୍ଷା ଲାଗି ନଦୀ ନଲିଆନେ ସବୁନେ ପାଏନ୍ ପେକ୍। ଅଧା ବୁଡ଼ିଗଲା ଚକଧର ଶିବ ମନ୍ଦିର। ମନ୍ଦିର ଭିତରେ ଫସି ରହିଥିଲେ ପୂଜାରୀ ଆର୍ ତାଙ୍କର ସ୍ତ୍ରୀ। ଡୁଙ୍ଗରିନେ ଥିବାର ଝରଣାରେ ଅଏତକା ପାଏନ୍ ଆସିଥିବାର ଲାଗି ରେସ୍କ୍ୟୁ ସମୟାନେ ବାଧା ଦେଖା ଦେଇଥିଲା। ଏନ୍ତା ଘଟଣା ଘଟିଛେ ସମ୍ବଲପୁର କୁଚିଣ୍ଡା ଚକଧର ଗାଁ ପାଖେ ଥିବାର ଶିବ ମନ୍ଦିର ଠାନେ। ଖବର ପାଇକରି ଅଗ୍ନିଶମ କର୍ମଚାରୀ ପହଞ୍ଚି ବନେ କଷ୍ଟେ ଫସିଥିବାର ପୂଜାରୀ ଆର୍ ତାଙ୍କର ସ୍ତ୍ରୀକେ ଉଦ୍ଧାର କରିଥିଲେ। ବଢ଼ି ପାଏନ୍ ଲାଗି ମନ୍ଦିର ଅଧା ବୁଡ଼ି ଯାଇଥିବାର ବେଲେ ମନ୍ଦିରର ସବୁ ସାମାନ ଉହଲି ଯାଇଛେ। ଘଟଣା ଜାଗାନେ ପଞ୍ଚାୟତରାଜ ମନ୍ତ୍ରୀ ରବିନାରାୟଣ ନାୟକ ଆର୍ ଏରିଆରେ ବିଡିଓ ପହଞ୍ଚି କରି ସ୍ଥିତି ସମୀକ୍ଷା କରିଛନ୍। ତୁମକେ ଉଦ୍ଧାର କିଏ କଲା? ଉଦ୍ଧାର କଲା, ହଁ, ଆଇଥିଲେ। କୁଚିଣ୍ଡାନୁ ଆଇଥିଲେ। କୁଚିଣ୍ଡାନୁ ଆଇଥିଲେ। କିଏ? ଫାୟାର ବାଲେ। ଫାୟାର ବାଲେ ଉଦ୍ଧାର କଲେ? ହଁ, ଉଦ୍ଧାର କଲେ। କେତେବେଲେ ପାନି ଢୁକଲା, କେନ୍ତା ଢୁକଲା, କେନ୍ତା ଜାନଲ ତମେ? ଇଟା ଆମେ 4 ବଜେ ଉଠଲି ବୋଲେ ଆଜ୍ଞା, ଆସଲା ପାନିଟା। 5 ବଜକେ ତ ବାହାରି ନି ପାରଲୁ, ବଢ଼ିଗଲା। ବେଲେ ଏଖେନ୍ ଠିକ୍ ଅଛେ? ଏଖେନ୍ ଠିକ୍ ଅଛେ, ଏଖେନ୍। ବରକାଲେ ତମକେ? ହଁ। ସବୁ ଭିଜିଗଲା ମନ୍ଦିର ନା ସାମାନ? ହଁ, ସବୁ ଭିଜିଗଲା, ସମ୍ପତ୍ତି ନେଇଗଲା ସବୁ। ବୋଲେ କେତେ ପାନି ଥିଲା ମନ୍ଦିର ଭିତରେ? ପାନି ଢୁକିଥିଲା? ହଁ, ଢୁକିଛି। ସକାଲେ ଖବର ପାଇଲୁ ଯେ ଚକଦରହ ଗ୍ରାମରେ ଆମର ଏ ଯୋଉ ଗୋଟେ ଶିବ ମନ୍ଦିର ଅଛି, ସେ ଶିବ ମନ୍ଦିର ପାର୍ଶ୍ୱରେ ନଦୀ ଯୋଉ ବହି ଯାଇଛି, ସେ ନଦୀ ବଢ଼ି ହେଇଯାଇଛି ଏବଂ ନଦୀ ବଢ଼ି ହେବା ଦ୍ୱାରା ସେଥିରେ ଯୋଉ ପୂଜକ ଏବଂ ତାଙ୍କର ସ୍ତ୍ରୀ ଯୋଉ ରହୁଥିଲେ, ସେମାନେ ପାଣି ଘେରରେ ରହିଯାଇଛନ୍ତି ଏବଂ ସେମାନେ ବାହାରକୁ ବାହାରି ପାରୁନାହାନ୍ତି। ତେଣୁ ତାଙ୍କୁ ଉଦ୍ଧାର କରିବା ପାଇଁ ଆମେ ସଦଳବଳେ ଆମର ରେସ୍କ୍ୟୁ ଏବଂ ଆମର ଉପକରଣ ସବୁ ଧରି ସେହି ଚକଧର ଗ୍ରାମକୁ ଆମେ ଆସିଲୁ। ତିନି ତିନି ଥର ବନ୍ୟା ହେଲାଣି। ଗୋଟିଏ ଭେଡ଼େନରେ ହେଇଛି, ଯୋଉଟାକି 125 ମିଲିମିଟର ବର୍ଷା ହେଲା। ଆଉ ଗୋଟେ ପୋଡ଼ପଟା ନାଲାରେ ହେଇଛି, ପୋଡ଼ପଟା ନାଲାର ଯୋଉଟା ଜରାବଗା ଅଞ୍ଚଳ, ସେ ଅଞ୍ଚଳରେ ବି ବହୁତ ଚାଷୀଙ୍କର ଘର ଭାଙ୍ଗିବା ସହିତ ଚାଷ ଜମି ନଷ୍ଟ ହେଇଛି। ଏବଂ ଆଜିକାର ବର୍ଷାରେ ଯୋଉ କ୍ଷୟକ୍ଷତି ହେଇଛି, ଆଜି ସୌଭାଗ୍ୟବଶତଃ ଯୋଉ କ୍ୟାଜୁଆଲିଟି ହେବାର ଭଳିଆ ପରିସ୍ଥିତି ଥିଲା, କାରଣ ଏଠି ଦେଖିଲା ଭିତରେ ସେମାନେ ଗୋଟେ ଦ୍ୱୀପରେ ଭଳିଆ ରହିଲେ, କଟ୍ ଅଫ୍ ହେଇଗଲା। ସେ ମନ୍ଦିର ବି ଭାସି ଯାଇଥାନ୍ତା, ଆଉ ଯଦି ଗୋଟେ ଘଣ୍ଟା ହେଇଥିଲେ ମନ୍ଦିର ବି ଭାସି ଯାଇଥାନ୍ତା।